ବଲାଙ୍ଗୀର ଜିଲ୍ଲା ଇସି ସଂଘ ପକ୍ଷରୁ ଜିଲ୍ଲାପାଳ ଅଫିସ ଘେରାଉ କରାଯାଇଛି। ସିଧାସଳଖ ପ୍ରତିକ୍ରିୟା ନେବା। ମ୍ୟାଡ଼ାମ, ଆପଣ କଣ କହିବେ, କଣ ପାଇଁ ଆଜି ଜିଲ୍ଲାପାଳ ଅଫିସ ଘେରାଉ କରୁଛନ୍ତି? ଆଜି ଆମର ଜିଲ୍ଲାପାଳ ଅଫିସ ଘେରାଉ କରବାର ମାନେ ହଉଛେ, ଆମେ ମିଶନ ଶକ୍ତି ଇସି ସଂଘ, ଓଡ଼ିଶା ଜୀବିକା ମିଶନ ଇସି ସଂଘ, ଆଗରୁ ଆମ 10-12 ବର୍ଷ ହେଲାନ ଆମେ ଇସି ସଂଘର ଇସି ଭାବେ ଆମେ କାମ କରି ଆସୁଛୁ। ତ ଆଜି ସରକାର ଗୁଟେ ଚିଠି ବାହାର କରେଇଛନ୍ ଯେ ଇସି ମାନକେ ରିଷ୍ଟ୍ରକ୍ଚରିଂ କରାଯାଉ, GPLF ସ୍ତରରେ ଯେନ୍ ସଂଘ ଅଛେ, ତାହାକେ ରିଷ୍ଟ୍ରକ୍ଚରିଂ କରବାର୍ ଲାଗି ସରକାର ଗୁଟେ ଚିଠି ବାହାର କରେଇଛନ୍। ତ ସେଟାକେ ଆମେ ବନ୍ଦ କରବାର୍ ଲାଗି ଆଜି ଜିଲ୍ଲାପାଳ ଅଫିସରେ ଆମେ ଜିଲ୍ଲାପାଳଙ୍କ ମାଧ୍ୟମରେ ଇଟା ସରକାରକେ ମେସେଜ ଦଉଛୁଁ ଯେ ଆମର ରିଷ୍ଟ୍ରକ୍ଚରିଂଟା ବନ୍ଦ କରାଯାଉ ବୋଲିକରି। ଦାବି ହଉଛେ ପହେଲା ପ୍ରଥମେ ଆମର ଯେନ୍ ପୁନର୍ଗଠନ ପ୍ରକ୍ରିୟାଟାକେ ବନ୍ଦ କରବାର୍ ଲାଗି। ଆକ୍ଚୁଆଲି ମାନେ ଆମେ ସବୁ ଇସି ମେମ୍ବର ମାନକେ ଯେନ୍ ରହିଛେ, ସେମାନଙ୍କର ରିଷ୍ଟ୍ରକ୍ଚରିଂଟା ନାଇଁ ହଉ, ଯେମାନେ କାହିଁକି ବହୁତ କରୋନା ପିରିୟଡ଼ରେ ସେମାନେ କାମ କରି କରି ସଂଗଠନ ବନେଇଥିଲେ, ଆଉ ସେମାନକେ ଏବେ କିଛି ମାସିକ ଭତ୍ତା ମିଲୁଛେ। ଯେତେବେଲେ ମିଲଲା, ସେତେବେଲେ ରିଷ୍ଟ୍ରକ୍ଚରିଂ ଯେତେବେଲେ ଆଇଛେ, ସେମାନେ ଆନ୍ଦୋଳନ ଉପରକେ ଉଠି ଆସିଛନ୍। ଦାବି ରହିଛେ ଯେ ଆମକୁ କିଛି ମାନେ ଆମର କାର୍ଯ୍ୟକାଳଟା ଆଗକେ ବଢ଼ା ଯାଉ। ଯେ ନିହାତି ଧରୁନ୍ ମାନେ ବହୁତ ଯେନ୍ ଟାଇମରେ ବିନା ଦରମାରେ ବିନା ପଇସାରେ କାର୍ଯ୍ୟ କରି ଆସିଛନ୍, କିନ୍ତୁ ଏବେ ଯେତେବେଲେ ମାସିକ ଭତ୍ତା ଲାଗୁ ହେଲା, ସେତେବେଲେ ସେମାନକେ ଯେତେବେଲେ ଅଲଗେଇ ଦିଆଯାଉଛେ, ସେମାନଙ୍କର ମାନେ ଆନ୍ଦୋଳନଟା ଆରମ୍ଭ ହେଇଛେ। ତ ସେମାନକେ କାର୍ଯ୍ୟକାଳଟା ମାନେ ସ୍ଥାୟୀ ନିଯୁକ୍ତି ଲାଗି ତ କରବେ, କିନ୍ତୁ କାର୍ଯ୍ୟକାଳ ବଢ଼ାବାର ଲାଗି ଇହାଦେ ଚାଲିଛେ। କେତେଟା ସଂଘ ଏଠି ମିଶିଛନ୍ ଆଜି ବଲାଙ୍ଗୀର? ଆଜ୍ଞା, ଏଥିରେ ମାନେ ଡିଷ୍ଟ୍ରିକ୍ଟ ଲେଭେଲରେ ଏଇଟା ହେଇଛେ। ଆଉ ମଝିରେ କାଣା ହେଲା, ଇମାନକେ ଇସି ମାନକେ ବି ତାମାନେ ଆମକୁ ସ୍କୁଟି ମାନେ ଦିଆହେଇଛେ ଲୋନ୍ ଆକାରେ। ତ ସେ ଲୋନ୍ଟା ଯେନ୍ ନେଇଯାଇଛନ୍, ସେମାନେ ସୁଝବେ କେନ୍ତା କରି? ତ ଏବେ ଇମାନଙ୍କର ତାମାନେ ଇନକମ୍ଟା ଯେନ୍ଟା ତାମାନେ ସେ ଦରମା ମାସିକ ଭତ୍ତା ପାଉଥିଲେ, ସେଥିରୁ ସେମାନେ ଦଉଥିଲେ। ତ ସେଥିର୍ଲାଗି ବନ୍ଦ କଲାକେ ମାନେ ତାଙ୍କର କାର୍ଯ୍ୟକାଳଟା ବଢ଼ାବାର୍ ଲାଗି ଆନ୍ଦୋଳନ ଚାଲିଛେ। ମୋର୍ ନାଁ ଅଞ୍ଜଲି ପଟେଲ, ମୁଇଁ ପ୍ରେସିଡେଣ୍ଟ ଅଛେଁ। ମୁଇଁ ସରକାରକେ କହେବାର୍କେ ଚାହୁଁଛେଁ ଯେ ଆମକୁ, ଆମେ ଯେତେବେଲେ ଯାଇଥିଲୁ ଭୁବନେଶ୍ୱର ଦୁଇଥର ହନ୍ତା କରି, ଯେତେବେଲେ ର୍ୟାଲି କରି ଯାଇଥିଲୁ, ସେନ କହିଥିଲେ କି ଆମକୁ ନାଇଁ, ତମର୍ ସ୍କୁଟି ଯୋଜନା ଅଛେ, ସ୍କୁଟି ଯୋଜନା ସରବାର୍ ତ କିଛି ନି କରାଯାଏ, ରିଷ୍ଟ୍ରକ୍ଚର ନି କରାଯାଏ। ତମେ ସ୍କୁଟି ଯୋଜନା ଯେହେତୁ ପାଇଛ, ସେଥି ସଏଲେ ଯାକିର୍ ଫେନ୍ ଦେଖାମା ବୋଲିଥିଲେ। ବେଲେ ଆମେ ସନ୍ତୁଷ୍ଟ ହେଇକରି ସେନୁ ଫିରି ଆଇଥିଲୁ। ଫେନ୍ ସେଟା ଇହାଦେ କହୁଛନ୍ କି ଘାଏକୁ ଆମକୁ ଆମର୍ ମୁଡ଼ରେ ପ୍ରେସର ଦେଇ ଦେଇଛନ୍। ଗଲା ମାସର୍ 8 ତାରିଖରେ ଦେଇଛନ୍ ଯେ କହୁଛନ୍ କି ଇସି ମାନକୁ ଅଲଗେଇ ଦିଅ, ନୂଆଟା ଗଢ଼। ବେଲେ ସେଥିର୍ଲାଗି ଆମର୍ ହୃତ୍ପିଣ୍ଡକେ ଆମର୍ ଲାଗିଛେ ଇହାଦେ। ଆମେ ଯେନ୍ ଲୋନ୍ ଆନିଛୁନ୍ ଆର୍ ସ୍କୁଟି ଆନିଛୁନ୍, ସେଟା କେନ୍ତା କରି ସୁଝମୁ? ବେଲେ ଆଘରୁ ଆମକୁ ସାନ୍ତ୍ୱନା ଦେଇଦେଲେ, ଆରୁ ଇହାଦେ ଫେନ୍ ଘାଏକୁ କରି ଦଉଛନ୍, ଘାଏକୁ ଲେଖି ଦେଇଛନ୍, ବେଲେ କେନ୍ତା କରି ଆମେ କାଁ କରମୁ? କମ୍ ସେ କମ୍ ଆମକୁ ସେ ଲୋନ୍ ସୁଝବାର୍ ତକ୍ ସ୍କୁଟିର ହେଲେ ଟିକେ ରଖତେ। 5 ବର୍ଷ ଆମେ କେତେ ବର୍ଷେ ହେଇଛେ ଏଇଟା ସ୍କୁଟି ସୁଝିଛୁନ୍, ଆର୍ 4 ବର୍ଷ ଅଛେ। ସେ 4 ବର୍ଷ ପର୍ଯ୍ୟନ୍ତ ଆମକୁ ରଖୁନ୍। ନିଶ୍ଚିତ ରୂପେ ପ୍ରତିକ୍ରିୟା ଦଉଥିଲେ, ଯଦି ତାଙ୍କର ଦାବି ପୂରଣ ନ ହୁଏ, ସେମାନେ ଆହୁରି ତୀବ୍ରତର ଆନ୍ଦୋଳନ ହେବ। ବଲାଙ୍ଗୀରରୁ ରାଧାକୃଷ୍ଣ ମିଶ୍ର, ରିପୋର୍ଟର୍ସ ଟୁଡେ।